ରାସ୍ତା ପୁରା ଖାଲ ଖାଲ। ଜୟପାଟଣା ଠାରୁ ମଟେର ପର୍ଯ୍ୟନ୍ତ ଏନ୍ତା ଖାଲି ଗାତ ମାନେ ଏକା ରହିଯାଇଛେ। କଳାହାଣ୍ଡି ପୂର୍ତ୍ତ ବିଭାଗର ମନମୋନି କାର୍ଯ୍ୟକେ ନେଇକରି ଅଞ୍ଚଳବାସୀଙ୍କର ଅଭିଯୋଗ ହେଇଛେ। ବର୍ତ୍ତମାନ ଆମେ ଆସି ପହଞ୍ଚିଛୁ କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକ ଠାରେ। ଇ ଯେନ୍ ରାସ୍ତା ଆପଣମାନେ ଦେଖୁଛନ୍, ଜୟପାଟଣା ଠାରୁ ମଟେର ପର୍ଯ୍ୟନ୍ତ ଯେନ୍ ରାସ୍ତା ରହିଛେ, ପୂର୍ତ୍ତ ବିଭାଗର ରାସ୍ତା, ସେ ରାସ୍ତାର ଯେନ୍ ଖାଲ ଖମାରଟା ଯେନ୍ଟା ରହିଛେ, ଆପଣମାନେ ଦେଖଲେ ବୋଲେ ସିଧାସଳଖ ମୁଇଁ କ୍ୟାମେରା ପର୍ସନକେ ଦେଖେଇବାକେ କହିବି, ଏନ୍ତା ପୁରା ଖାଲ ଖାଲ। ଜୟପାଟଣା ଠାରୁ ମଟେର ପର୍ଯ୍ୟନ୍ତ ଏନ୍ତା ଖାଲି ଗାତ ମାନେ ଏକା ରହିଯାଇଛେ, ଯେନ୍ ଜିନିଷକେ ନେଇକରି ଆକ୍ସିଡେଣ୍ଟର ଯେନ୍ଟା କି ଦୁର୍ଘଟଣାର ସମ୍ଭାବନା ବଢ଼ି ଯାଇଛେ। ଇଟା ହଉଛେ ମୁଖ୍ୟ ରାସ୍ତା, ନବରଙ୍ଗପୁର ଜିଲ୍ଲା ଠାରୁ କଳାହାଣ୍ଡି ଜିଲ୍ଲାକେ କନେକ୍ଟ କରୁଛେ। ଇ ଯେନ୍ କନେକ୍ଟ କରବା, ଇ ଯେନ୍ ମୁଖ୍ୟ ରାସ୍ତାର ଯେନ୍ ଶୋଚନୀୟତା ରହିଛେ, ତ ଇ ଜିନିଷକେ ନେଇକରି ଅଞ୍ଚଳବାସୀ ଅଭିଯୋଗ କରିଛନ୍ ଯେ ଏତେ ବଡ଼ ବଡ଼ ଗାତ କାଏଁ ଯେ ରହିଛେ, ଆଉ ତାର ମରାମତି କାଏଁ ଯେ ନାଇଁ ହେବାର୍। ସିଧାସଳଖ ଆମର ପାଖେ ଅଛନ୍, ତାଙ୍କର ସାଙ୍ଗେ ଆଲୋଚନା କର୍ମା। କାଣା କହେବେ? ଦେଖନ୍, ରାସ୍ତା, ମୋର୍ ନାଁ ବେଣୁ ଦୁର୍ଗା, ରାଜ୍ୟ ସାଧାରଣ ସମ୍ପାଦକ, ଯୁବ କଂଗ୍ରେସ କମିଟି ଓଡ଼ିଶା। ଆଉ ଯେହେତୁ ମୁଇଁ ଜୟପାଟଣା ବ୍ଲକ, ଆଉ ଜୟପାଟଣା ବ୍ଲକକେ ଆମେ ସବୁବେଲେ ଆଉଛୁ, ଅନେକ ଥର ପତ୍ର ପତ୍ରିକାରେ ଇ ଖବର ପ୍ରସାରଣ ହେଇଛେ, ଯେନ୍ଟା କି ପୁରା ହଜାର ହଜାର ଲୋକ ଇ ରାସ୍ତାରେ ନିର୍ଭର କରୁଛନ୍। ପଡ଼ୋଶୀ ଜିଲ୍ଲା ନବରଙ୍ଗପୁର ସଂଯୋଗ କରୁଛେ, ପଡ଼ୋଶୀ ଆମର୍ କୋରାପୁଟ ମାଲକାନଗିରି ରାସ୍ତା ପୁରା ସଂଯୋଗ, ମୁଖ୍ୟ ରାସ୍ତା, ଯେନ୍ଟା କି ମୁଖିଗୁଡ଼ା, ଜୟପାଟଣା, ମୋଟେର ଇ ରାସ୍ତା ବାହାରୁଛେ, ଯେନ୍ଟା କି ଭୁବନେଶ୍ୱର, କଟକ ଲାଗି ବି ଶହ ଶହ ବସ୍ ଇ ରାସ୍ତାରେ ଯାତାୟାତ କରୁଛେ। ରାସ୍ତାର ଅବସ୍ଥା କାଣା ରହିଛେ? ରାସ୍ତା ଅବସ୍ଥା ସମ୍ପୂର୍ଣ୍ଣ ପୁରା ଦୟନୀୟ ଅବସ୍ଥାରେ ଅଛେ, ପୁରା ଏକଦମ ପୁରା ଚିନ୍ତାର ବିଷୟ ଅଛେ ଯେ ଆଉ ଇ ଜାଗାରେ ଇ ରାସ୍ତା ଯେନ୍ ଅବ୍ୟବସ୍ଥା ଲାଗି ହିଁ ରାସ୍ତାରେ ଦିନକେ ଦିନ ପୁରା ଦୁର୍ଘଟଣା ବଢ଼ବାରେ ଚାଲିଛେ। ଗତ ରାତି ବି ଆମର ବାନେର ଛକରେ ପୁରା ଗୋଟେ ଆକ୍ସିଡେଣ୍ଟ ହେଲା କି ଯେନ୍ଟା କି ସ୍ପଟ ଡେଥ୍ ହେଇଛେ। ଆଉ ଇ ଭଲିଆ ଯେନ୍ ମନମାଲିନ ଚାଲିଛେ ପୂର୍ତ୍ତ ବିଭାଗର ଏବଂ ସରକାରର, ଆପଣ ଦେଖନ୍ ଦୀପ ତଲେ ଅନ୍ଧାର, ଯେନ୍ଟା କି ମୁଖିଗୁଡ଼ା ଇନ୍ଦ୍ରାବତୀ ପ୍ରୋଜେକ୍ଟ ଅଛେ, ଜୟପାଟଣା ହେଡକ୍ୱାର୍ଟର ପାଖେ ବି ଜାଗାର ପୁରା ଅଫିସର ମାନେ ଇ ରାସ୍ତାରେ ପୁରା ସବୁବେଲେ ଯାତାୟାତ କରୁଛନ୍। ତାଙ୍କର ନଜର ଇ ଜାଗାରେ କିଛି ବି ନାଇଁ ପଡ଼ବାର୍, ପଡୁଛେ ହେଲେ ପୁରା ସମ୍ପୂର୍ଣ୍ଣ ଭାବରେ ଖାମଖିଆଲ ନେଇ ଯାଉଛନ୍। ଆମେ ଆପଣଙ୍କର ଚ୍ୟାନେଲ ମାଧ୍ୟମରେ ଆମେ ଦାବି କରୁଛୁ ଆଉ ଅନୁରୋଧ ବି କରୁଛୁ ଯେ ଯଥାଶୀଘ୍ର ୟାର ପଦକ୍ଷେପ ନେଇକରି ଯେନ୍ ରାସ୍ତା ଯେନ୍ ଶୋଚନୀୟ ଅବସ୍ଥାରେ ଅଛେ, ଯେନ୍ ଦୁର୍ଘଟଣା ଅବସ୍ଥାରେ ଯେନ୍ ଅଛେ, ତାର ତୁରନ୍ତ ସମାଧାନ କରନ୍। ଯଦି ସମାଧାନ ନାଇଁ କରବେ, ଆଗାମୀ ଦିନରେ ପୂର୍ତ୍ତ ବିଭାଗ ତଥା ଯେନ୍ ପ୍ରଶାସନ ଅଧିକାରୀ ମାନେ ଅଛନ୍, ଯେନ୍ ବିଭାଗୀୟ ଅଧିକାରୀ, ତାଙ୍କର ଉପରେ ଆମେ ଆନ୍ଦୋଳନର ରୂପ ନେମୁ। ମୁଁ ଜୟପାଟଣାର ୟାର ଖାନ, ସ୍ଥାୟୀ ଅଧିବାସୀ। ଏ ରାସ୍ତା ସବୁ ଯେନ୍ ଅବଗତି ଅଛି, ସେଟା ଅତି ଶୀଘ୍ର ପ୍ରଶାସନକୁ ମୁଁ ଅନୁରୋଧ କରୁଛି, ରାସ୍ତାଟାକୁ ମରାମତି କରାଯାଉ, ତଦ୍ୱାରା ଜନତାଙ୍କର ଉପକାର ହେବ। କେନ୍ ଜାଗାରୁ କେନ୍ ଜାଗାକେ ଏଇଟା ରାସ୍ତା ପୁରା ଖରାପ ଅଛି? ଏଇଟା ମୋଟେରରୁ ମୁଖିଗୁଡ଼ା ପର୍ଯ୍ୟନ୍ତ ଯାଇଛି ରାସ୍ତା। ରାସ୍ତା ପୁରା ସମ୍ପୂର୍ଣ୍ଣ ରୂପରେ ଖରାପ ଅଛି। ଅତି ଶୀଘ୍ର କଲେ ଆମେ ସବୁ ଉପକୃତ ହୁଅନ୍ତୁ। ଧନ୍ୟବାଦ। ନିହାତି ଭାବରେ ଶୁଣି ପାରୁଛନ୍, ଇ ଯେନ୍ ରାସ୍ତା ବାବଦରେ ନେଇକରି ଲୋକଙ୍କର ଅଭିଯୋଗଟା ରହିଛେ। ଇ ଯେନ୍ ଜୟପାଟଣା ଠାରୁ ମୁଖିଗୁଡ଼ା, ମୁଖିଗୁଡ଼ାରୁ ସିଧା ମଟେର, ଯେନ୍ଟା କି ଭବାନୀପାଟଣା ମୁଖ୍ୟ ରାସ୍ତାକେ କନେକ୍ଟ କରୁଛେ। ନବରଙ୍ଗପୁରର ଢୁଲୁଘାଟି ରାସ୍ତା ବି ରହିଛେ, ଯେନ୍ଟା କି ଇ ରାସ୍ତା ଦେଇ କରି ଗତି କରୁଛନ୍ ଯାତ୍ରୀମାନେ। କିନ୍ତୁ ଇ ଜିନିଷକେ ନେଇକରି ସରକାରର ଆଉ ପ୍ରଶାସନର ଇ ଅବହେଳାଟା ନେଇକରି ବହୁତ ଦୁଃଖଦାୟକ ଜିନିଷ। ଏଡ଼େ ବଡ଼ ବଡ଼ ଗାତ ରହିଛେ ଇ ଯେନ୍ ଜାତୀୟ ରାଜପଥ ନେ। ତ ଇ ଜିନିଷକେ ନେଇକରି ଆପଣମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜଣେଇଦେବେ। ଆପଣମାନେ ଦେଖୁଛନ୍ କଳାହାଣ୍ଡି ଜିଲ୍ଲା ଜୟପାଟଣାରୁ ମୋର ସମିଆ।